ଫ୍ରେଣ୍ଡସ୍ ମାନେ ଖାଇଦେଲେ ଆର୍ ପଛେ ଗିଫ୍ଟ ଦଉଛନ୍ ମାନେ। Hello friends, very very good morning. Radhe Radhe. ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦି ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ତ ଫ୍ରେଣ୍ଡସ୍ ମାନେ, ଆଜି ହଉଛେ ମଙ୍ଗଳବାର। ପହେଲା ତ ଚ୍ୟାନେଲ୍‌ରେ ଯେନ୍ ମାନେ ପହେଲା ହେଇକରି ଯୁଡ଼ିଛନ୍, ଦି ପ୍ରଧାନ ଦେଖୁଛନ୍, ତ ହେନେ ସବସ୍କ୍ରାଇବ୍ ଲେଖା ହେଇଥିସି ଲାଲ୍ କଲର୍‌ରେ, ତ ପହେଲା ଯାଇକରି ସବସ୍କ୍ରାଇବ୍ କରିଦେବେ, ଏଟାକେ ଟଚ୍ କରିଦେବେ ତ ସବସ୍କ୍ରାଇବ୍ ହେଇଯିବା। ତାପରେ କିନି ବେଲ୍ ଆଇକନ୍ ଆଏବା, ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ତାପରେ ଅପସନ୍ ଆଏବା ଅଲ୍‌ର, ତ ଅଲ୍‌ର ବଟନ୍‌କେ ବି ପ୍ରେସ୍ କରିଦେବେ, ତ ନୋଟିଫିକେସନ୍ ଯିବା ଆପଣମାନଙ୍କର ନିକେ। ଭିଡ଼ିଓ ଯେତେବେଲେ ଅପଲୋଡ଼ କରମି, ସାଙ୍ଗେ ସାଙ୍ଗେ ଆପଣମାନଙ୍କର ନିକେ ନୋଟିଫିକେସନ୍ ଯିବା, ଭିଡ଼ିଓ ପହେଲା ହିଁ ଦେଖିପାରବେ। ତ ଏଟା ବିରି ଚଉଲ୍ ବତୁରେଇଥିଲି ଚକିଲ୍ କରବାର୍ ଲାଗି, ଭାତ୍ ଦାଏଲ୍ ଏଟା ବସେଇ ଦେଲିନ। ଦେଶୀ ମୁଗ୍ ଦାଏଲ୍ ବସେଇଛେଁ, ତ ଏଟା ଢୋଲେ ଢୁଲା କରି ବସେଇ ଦେଇଛେଁ, କାଏଁ ଗୁଡ଼ି ଗୁଡ଼ା ଟିକେ ଥିସି କିନି। ଆରୁ ଏଟା ଜହ୍ନି ବାହାର କରିଛେଁ, ଜହ୍ନି ଟିକେ ବି ଭାଜ୍ମି। ଜହ୍ନିକେ କିନି ବହୁତ ସିମ୍ପଲ୍ ତରିକା ସେ ଭାଜ୍ମି, ସୋଜ୍ ମିର୍ଚା ଆରୁ ନୁନ୍ ହଲ୍ଦି ଟିକେ ଦେଇକରିନ। ଆର୍ ଏଟା ବିରି ଚଉଲ୍‌କେ ତ ଢୋଲେ ଢୁଲା ଦେଲି, ଏଟା ଗ୍ରାଇଣ୍ଡିଙ୍ଗ ହଉଛେ ଇଆଡ଼େ, ଆର୍ ସିଆଡ଼େ କିନି ଲିଆ ବରି ଗୁଡ଼ା ଦୁ ଛାନି ଦଉଛେ। ବେଶୀ ଟିକେ ବୁତରେଇ ଦେଇଥିଲି ବେଲେ ଅଧା କିନି ଫ୍ରିଜ୍ ନେ ରଖିଦେମି, ଆର୍ ଅଧାକେ ମୁଇଁ ଏଟା ନୁନ୍ ଟିକେ ଦେଇକରି ଚକେଲ୍ କରମି। ପାଏନ୍ ପିଉଥିସିନ ମୁଇଁ ଏନ୍ତା ରାନ୍ଧଲା ଭିତରେ ବହୁତ ବହୁତ ପାଏନ୍ ପିଇସି। ଆର୍ ଏଟା ସେ ଲିଆ ବରି ଥଣ୍ଡା ହେଇଗଲାନ ତ ଭରି ଦଉଛେଁ। ଆର୍ ରନ୍ଧା ବଢ଼ା ଏନ୍ତା କରି ସରିଯାଇଛେ। ଆଜ୍ଞା କିନି ଗାଧି ଗୁଧା କରି ପୂଜା କରିଦେଲିନ, ଆର୍ ଆସ୍ଥା ଦୀକ୍ଷା କିନି ଖାଇ ବି ଦେଲିନ। ଆରୁ ଏଟା ଦୀକ୍ଷା ସ୍କୁଲ ଯିବା ତ ମତେ ଜୁହାର କରୁଛେ। ଆସ୍ଥାକେ ଉଠଉଛେ ମୁଇଁ ଯାଉଛେଁ ବୋଲି, ଆର୍ ଆଜ୍ଞାକେ ବି ଏଟା ଜୁହାର କରୁଛେ। ମୋର୍ ଲାଗି ଏଟା ଜଲଖିଆ ବାଢ଼ିଛେଁ, ଚକେଲ୍ ଦୁଇଟା, ଚଟନି, ପାତଲଘଣ୍ଟା ଚଟନି ଆର୍ ଦାଏଲ୍ ରାତିର ଥିଲା, ଉଇଲ୍ ଉଲା କାଟି ଦେଇଛେଁ ଆର୍ ଖାଏମି। ଆଜ୍ଞାର୍ ଲାଗି ଟିଫିନ୍ ଭରି ଦେଲିନ, ଆର୍ ଦୀକ୍ଷା କିନି ତାର୍ ଟିଫିନ୍ ତାପନେ ଭରଲାନ ବେଗ୍‌ରେ, ଆର୍ ଇହାଦେ ଯାଉଛନ୍ ନ। ଇମାନେ ଗଲା ପରେ ଆସ୍ଥାକେ ବି ଉଠାମି, ଆସ୍ଥା ବି ଖାଇଦେବା। ତ ତାର୍ ଏକ୍ଜାମ୍ ଅଛେ ତ ରାଏତ୍ ତକ୍ ଟିକେ ପଢୁଛେ ବୋଲି ଶୋଇଛେ ତେଲ୍ ବୁଲୁନ୍ ତ। ଆର୍ ଦେଖୁନ୍, ଏଟା ଆଜ୍ଞା ମାନେ ସ୍କୁଲ ଯାଇକରି ଆସି ବି ସାରିଲେନ, ଇହାଦେ ଟାଇମ୍ ହଉଛେ 4 ବାଜିଛେ। ତ ଆସି ସାରିଲେନ, ଏତ୍କି ଭିତରେ ମୁଇଁ କୌଣସି ଭିଡ଼ିଓ ନି ବନେଇ। ଆର୍ ଏଟା ଆଜ୍ଞା ଦୀକ୍ଷା ଆଇଲେ, ଦୀକ୍ଷା ଏଟା ଶୋଇ ପଡ଼ିଛେ। ଆସ୍ଥା ବି ଶୋଇ ପଡ଼ିଛେ, ଆର୍ ଆଜ୍ଞା କିନି ମାର୍କେଟ ଆଡ଼େ ଟିକେ ଯାଇଛନ୍, କାଣା ଖାଇବାର୍ ପିଇବାର୍ଟା ଆନି ଯାଇଛନ୍। ଆରୁ ଆଜି କିନି ମୋର୍ ବାର୍ଥଡେ ବି, ତ ଆସ୍ଥା ଦୀକ୍ଷା କହୁଥିଲେ କେତେ ଦିନୁ ସାଜି ଉଜି ହେଇଥିଲେ, ହୋଟେଲକେ ଖାଇଯିମା, କେତେ କାଣା କର୍ମା, କେନ୍ ହୋଟେଲକେ ଖାଇଯିମା, ଏନ୍ତା ବୋଲୁଥିଲେ। ତ ସବୁ ଗଲା, ସବୁ ଯେନ୍ ପ୍ଲାନ୍ କରିଥିଲୁ ସବୁ ବେକାର ହେଇଗଲା। ଏଟା ଆଜ୍ଞା କହୁଛେ କିନି ଯେ ସନ୍ଧ୍ୟା ବେଲେ କିନି ଛୁଆମାନଙ୍କର ଲାଗି କାଣା କାଣା ଟିକେ ଖାଇବାର୍ ଲାଗି ଆନିଦେବ, ଘରେ ହେଲେ ଖାଇଦେବେ, ବାକି କେକ୍ ନି ଆନବ, କେକ୍ କାଟବାର୍ ଲାଗି ଇଚ୍ଛା ନି ଲାଗ୍ବା ବୋଲଛେ। ମତେ ତ ବସବାର୍ ଲାଗି ଇଚ୍ଛା ନି ଲାଗ୍ବା। ମନ୍ ଖୁସ୍ ଥିଲେ ସବୁ ଖୁସ୍ ଲାଗ୍ସି ନ। ଦିହି ପାଏନ୍ ଠିକ୍ ଥିଲେ। ଆର୍ ସକାଲେ ଟିକେ ବନେଇ ଲାଗଲା ଯେ ନି କରଲି ସବୁ, ଗ୍ୟାସ୍ ଚୁହ୍ଲା ପୁଛା ପୁଛି, ଏତେ ରନ୍ଧା ବଢ଼ା ଆପଣମାନେ ତ ଦେଖିଲେ, ସବୁ ସବୁ କଲି ପୁରା ଯେନ୍ତା ଡେଲି ମୁଇଁ କରସି। ମତେ ଟିକେ ୱିକ୍ ୱିକ୍ ଲାଗୁଥିଲା, ମନର୍ ବଲ୍ ବି ମିଶି ଯାଇଥିଲା ବେଲେ କିନି ମୁଇଁ କରୁଥିଲି, ଆର୍ ମତେ ଭଲ୍ ଲାଗଲା ନ ବୋଲି ଭାବୁଥିଲି। ହେଲେ କିନି 1 ବଜେ ଆଡ଼େ ଆହୁରି ଖରାପ ଲାଗଲା। Happy birthday ମା। Thank you. ସକାଲୁ ୱିଶ୍ କରିଥିଲା ନ, ସକାଲୁ ରାତି ବି 12 ବଜେ ୱିଶ୍ କରିଥିଲା ନ, ଉଠଲା ବି ୱିଶ୍ କରିଥିଲା। ଆର୍ ଇହାଦେ ମୋର୍ ଭିଡ଼ିଓ ବନଉଛେ, ଏଟା ବ୍ଲଗିଂ କରୁଛେ ନା। ମୁଇଁ ଇହାଦେ ସନ୍ଧ୍ୟା ବେଲେ ଟିକେ ରାପି ରୁପା ହେଇଦେଲି, ଫ୍ରେଶ୍ ଫ୍ରେଶ୍ କିଛି ନି ହେଇ, ମୁହଁ କାନ୍ ନି ଧୋଇବା। ଭଲ୍ ଲାଗଲା ତମକୁ? ଭଲ୍ ଲାଗୁଛେ ନା, ହେନ୍ତା ୱିକ୍ ଲାଗୁଛେ। ଚେହେରା ନି ଦେଖ। ଠିକ୍ ହେଇଯିବେ। ଆଜି କାହାର ବର୍ଥଡେ? ବର୍ଥଡେ ମାନେ ମାକେ ହ୍ୟାପି ବର୍ଥଡେ ମୁଇଁ କଲି ନ। ହ୍ୟାପି ବର୍ଥଡେ ମା। Thank you. Thank you, thank you so much. ମାନେ ମାର୍ ଦିନ ଭର ନାଇଁ ଶୋଇଛି ସକାଲୁ। ସକାଲୁ। ଭଲ୍ ହେଇଯିବା, କାଲ୍କା କିନି ଏନ୍ତା ଏନ୍ତା ନାଚବା। 3 ଦିନ ହେଲା ନ ଶୋଇଛେ ନ ଏନ୍ତା। ତୋର ବାପା କାହିଁ ଯାଇଛନ୍ ଯେ କହିଦେ। ମୋର୍ ମା ଟ୍ରିଟ୍ ଦଉଛନ୍ ଯେ ବାପା ଖାନା ଆନି ଦେଇଛନ୍। Birthday treat. ହଁ, ବର୍ଥଡେ ଟ୍ରିଟ୍। ତମର୍ ପସନ୍ଦର କାଣା ଆନମା ବୋଇଲେ ଆଜ୍ଞା ଖାଇବାରଟା ଯେ, ମୁଇଁ ବୋଇଲି ସଭେ ଯେନ୍ ଜିନିଷ୍ ଖାଏମା ସେ ଜିନିଷ୍ ଆନବ ବୋଇଲି। ମେକ୍ସିକାନ୍ ସ୍ପାଇସି ସ୍ୟାଣ୍ଡୱିଚ୍ ଯେନ୍ଟା, ଆରୁ ନାନ୍ ଆନିଛନ୍, ଆର୍ ମିକ୍ସ ଭେଜ୍ ଗୁଟେ ଆନିଛନ୍, ପନିର୍ ବି ପଡ଼ିଛେ ସେଥିରେ। ଆର୍ ଘରେ ମିଠା ଥିଲା, ଆର୍ ମାଜା ଗୁଟେ ଆନିଥିଲେ। ଆସ୍ଥା କିନି ଆର୍ ଇଟା ଆନମା, ଆର୍ ସେଟା ଆନମା କରୁଥିଲା। ମୁଇଁ ଜାନିଛେଁ ଆସ୍ଥା ବଡ଼ ମୁହିଁଟା, ଖାଲି ଇଟା ମଗେଇଦେମା, ସେଟା ମଗେଇଦେମା, ହେଲେ ଖାଏନି। ଜାନିଛନ୍ ଫ୍ରେଣ୍ଡସ୍ ମାନେ, ହେ ନାନ୍ ବି ନି ଖାଇ, ଆରୁ ହେ ମିକ୍ସ ଭେଜ୍ ବି ନି ଖାଇ, ଖାଲି ସ୍ୟାଣ୍ଡୱିଚ୍ ଗୁଟେ ଖାଏଲାନ। ଗୁଟେ ପିସ୍ ଯେନ୍ ଧରିଛେ, ହେତ୍କି ଖାଇଛେ, ଆର୍ ଜୁସ୍ ଟିକେ ପିଇଲାନ। ନା ମିଠା ଖାଏଲା, ନା ନାନ୍ ଖାଏଲା, ନା ତରକାରୀ ଖାଏଲା। ମୁଇଁ କାଲ୍‌କେ ସକାଲେ ପଛେ ଖାଏମି ଆର୍ ମୁଇଁ ଇହାଦେ ନି ଖାଏଁ ବଏଲା। ହେତ୍‌କି ଥି ତାର୍ ପେଟ୍ ପୁରିଗଲା। ହେଲେ ମଗାଲା ବେଲେ ଇଟା ମଗାମା, ସେଟା ମଗାମା କରୁଥିଲା। ମୁଇଁ ବଏଲି, ତୁଇ ଖାଉନି, ମୁଇଁ ଜାନିଛେଁ, ଯେତ୍‌କି ଖାଏବାର୍ କଥା ସେତ୍‌କି ମଗାମା। ତ ନୁକସାନି ନି କରିକିରି ଯେତ୍‌କି ଖାଏବାର୍ କଥା ହେତ୍‌କି ମଗେଇଛୁଁ। ଆର୍ ଏନ୍ତା କରି ଆମେ ବାର୍ଥଡେ ମନେଇଛୁଁ। ବାପା, ଇଟା ଦେବ କେଁ ତମେ? ଆସ୍ତା ଦୁଇଟା ଦିନ ଇଟା ଦେବ। ଠିକ୍ ଅଛି। ଏ, ତମକୁ ଭାବାର ପଡ଼ବା କି କେଁ ଲାଗି ଦଉଛୁ? ଫ୍ରେଣ୍ଡସ୍ ମାନେ, ଖାଇଦେଲେ ଆର୍ ପଛେ ଗିଫ୍ଟ ଦଉଛନ୍ ମାନେ। ସେଦିନ ସମ୍ବଲପୁର ନେଇ ଯାଇଥିଲେ କେଁ, ଯେନ୍ କହୁଥିଲି, ସେଦିନେ ଏକା ଆଣିଥିଲେ ଗିଫ୍ଟ ମାନେ ମୋର୍ ଲାଗି। ଆର୍ ବହୁତ ଭାବିଥିଲୁ ହୋଟେଲ ଫୋଟେଲ କି ଯିମୁ, ଖାନା ପିନା କରମୁ, ମଜା ମସ୍ତି କରମୁ ବୋଲି, ଯେନ୍ତା କି ଦୁଇଥର ତିନିଥର କହିଲି ନା, କହୁଛେ ନ ବୋଲିଥିଲୁ ଆପଣ ମାନେ। ପସ୍ତେଇ ଲାଗ୍ସି କି ନି, ଛୁଆମାନେ ଭାବିଥିଲେ କାଣା ଯିମା, ଏନ୍ତା ସେନ୍ତା ବହୁତ ପ୍ଲାନିଂ କରିଥିଲେ। ଆର୍ ନି ହେଇ ବେଲକେ ସେଥିର୍ଲାଗି ପସ୍ତେଇ ଲାଗୁଛେ ମତେ, ଯେନ୍ତା କି କହୁଛେ, ମତେ ଭଲ୍ ନି ଲାଗ୍ବାର୍, ମୋର୍ ହେଲ୍ଥ ଟିକେ ବିଗିଡ଼ି ଯାଇଛେ। ତ ଆପଣମାନେ ମତେ ଦେଖିକରି ବି ଜାଣି ପାରୁଥିବେ, ମୋର୍ ଚେହେରା ଡଲ୍ ଡଲ୍ ଦିଶୁଛେ, ମତେ ଭଲ୍ ନି ଲାଗ୍ବାର୍। ଡଲ୍ ଡଲ୍। ଗ୍ଲୋ ହେଲା ଡଲ୍। ଡଲ୍। ତ ଇମାନେ ମାନେ କାଣା ଗିଫ୍ଟ ଦଉଛନ୍, ଘିନି ଆଇଛନ୍, ଏଇଟା ଭାଗ ବଣ୍ଟା କରୁଛନ୍, କିଏ କେନ୍ତା ଦେ। ନାଇଁ, ନାଇଁ, ଖାଇ ସାରିଲା ପରେ ଗିଫ୍ଟ କାଁ ହେଲା କି, ଯେନ୍ତା ଖାନା ମିଲବା ସେନ୍ତା ହିସାବେ ଫେର୍ ଘିନା, ସେ ହିସାବେ। ଗିଫ୍ଟ ଆଣିକି ମାନେ ଅଲରେଡ଼ି ଘିନି ଆସେ ଖାଇ ସାରିଲା ପରେ। ଆମେ ଯାଦୁଇ ତରିକାରୁ ଆଣିଛୁ। ତ ଏଟା ହ୍ୟାରି ପୋଟର। ହଁ, ମୋର୍ ତରଫରୁ ଗିଫ୍ଟ ଅଛେ। ଆକ୍ଚୁଆଲି କହିଦେଲେ ବି ଚଲବା ନାଇଁ। ଗିଫ୍ଟ କାଣା ଅଛି ଯେ ଦେଖେ। ଦେଖୁନ୍ ନା ଯେ ଏଇଟା ଏବେ ଟିକେ କଫି ପିଇ ବସୁଛେ ଯେ, ଛାଡ଼ି ଦେଲି। ଆର୍ କଫି ଟିକେ ଟିକେ ପିଇ ବସୁଛେ ଯେ, କଫି ପିଇବା ବୋଲିକି ଏଇଟା ମତେ ଏନ୍ ଦେଇଛନ୍, କଫି ମଗ। ଏଇଟା ଉପରେ ପ୍ଲାଷ୍ଟିକ୍ ଅଛେ, ଆରୁ ଏଇଟା ଉପରେ ଭିତରେ ଷ୍ଟିଲ୍ ଅଛେ, ଆରୁ ଏଇଟା ଗୁଟେ ଏନ୍ ଦେଇଛନ୍। ଚାହା ବି ପିଇଲେ ହେବା, କଫି ବି ପିଇଲେ ହେବା। କୁଲ୍ହଡ଼ ବୋଲସନ୍ ନା ଏଇଟା? କୁଲ୍ହଡ଼ କି ଆମେ ଜାଣା ବି ତମେ କପ୍। ତ ଏଇଟା କଫି କପ୍। ଆରୁ ଏଇଟା ଗୁଟେ ବି ଦେଇଛନ୍ ଦୁଇଟା ଏଇଟା। ଆର୍ ଯୋଉ କଫି ପି, 2 ଦିନେ 3 ଦିନେ ଯେନ୍ ପୁଛୁ ଖାଇ ଖାଇ ଯେ ଡେଲି ତିନ୍ ତିନ୍ ଥର ପି ବୋଲିକିରି ଟାଇମ୍ ଦେଇଛେ। ଦୁଇଟା କହିଦିଅ ତ। ଆରେ ହଁ, ଏନ୍ତା କରି ପିଇବେ, ଇଥିର୍ କଫି, ଇଥିର୍ କଫି। ଗୁଟେ ଦିନ ସାରିଲେ ବୋଲେ। Happy birthday, Mom. Thank you. ଆର୍ ଏଇଟା ଆସ୍ଥା ତରଫରୁ କୁର୍ତ୍ତୀଟେ। କୁର୍ତ୍ତା ତ, ସରି, କ୍ରିଞ୍ଜ। ଏନ୍ତା ଅଛି ସିମ୍ପଲ କୁର୍ତ୍ତୀଟେ। ଦୀକ୍ଷା କାଣା କରୁଛି ରେ? Happy birthday. Thank you, thank you. ତ ଏଇଟା ଦୀକ୍ଷା ତରଫରୁ ଦେଖେଇ ଦଉଛେ ଆପଣମାନଙ୍କୁ। ଏଇଟା ଦୀକ୍ଷା ତରଫରୁ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ବହୁତ ମସ୍ତ ଲାଗୁଛେ। ଚଏସ୍ କାହା? ଏଇଟା ଘିନି ଆନିଛନ୍, ଆଉ ସବେ କେନ୍ଟା କିଏ ଦେମୁ ବୋଇଲେ ଏଇଟା ଦୀକ୍ଷା ଦଉଛେ। ଏଇଟା ବନ୍ଦ କରିକି ଦେଖ। ଏଇଟା ଜାନିଗଲେ ଏମାନେ ମୋର୍ ଲାଗି କୁର୍ତ୍ତି ଆନି ଦଉଛନ୍ ନ। ଚଉତି ମା ରହ, କଥା ହେଇଦମା। ତ ବହୁତ ବହୁତ ବଢ଼ିଆ ଲାଗଲା। Thank you, thank you very much. Thank you so much. Thank you. ତ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ ବି କେନ୍ତା ଲାଗଲା ଗିଫ୍ଟ ଯେ କହିବେ। ଆରୁ ବର୍ଥଡେ ୱିଶ୍ କରିଦେବେ କମେଣ୍ଟରେ। ହଁ। ଆଉ ଜଲ୍ଦି ଠିକ୍ ହେଇଯିବା ପ୍ରେ କରିଦେବେ। ହଁ। କାଣା କହିଲା ଯେ ଆସ୍ଥା ବୁଝଲେ କି ନି? ମତେ ପରେ ବର୍ଥଡେ ୱିଶ୍ କରିଦେବେ। ଆରୁ କେନ୍ତା କି ମୁଇଁ ଜଲ୍ଦି ଠିକ୍ ହେଇଯିମି, ଆପଣମାନେ କିନି ପ୍ରେ କରିବେ। ତ କରବେ ଯେ ଫ୍ରେଣ୍ଡସ୍ ମାନେ, ପ୍ରେ କରବେ। ଆରୁ ଆଶା କରୁଛେଁ ଜଲ୍ଦି ଭଲ୍ ଲାଗ୍ବା ବି ବୋଲିକରି। ମତେ କାଏଲ୍ ପରଦିନ ଭଲ୍ ଲାଗିବା, ଦିନେ ଦୁଇ ଦିନ ଟିକେ ଆକ୍ଟିଭ୍ ଲାଗ୍ବା, ଆକ୍ଟିଭ୍ ଲାଗଲେ ବ୍ଲଗ୍ ବନାମି। ତଥାପି ଏନ୍ତା କରି ବନେଇ ଦଉଛେଁ ନ, ଛୁଆମାନେ ହେଲ୍ପ କରୁଛନ୍ ବନାବାର୍। ଆରୁ ଛୁଆମାନେ ବେଲେ ଛୁଆମାନେ, ତମେ ବି ବନାବା। ତ ସମସ୍ତେ ଆମର ଆଜ୍ଞା ବି ହେଲ୍ପ କରୁଛନ୍ ଭିଡିଓ ବନାବାର୍, ଦୁଇ ଛୁଆର ଆଜ୍ଞା। ତ ଏମାନଙ୍କୁ ବି thank you, ଟିକେ ଟିକେ ଭିଡିଓ ବନେଇ ଦଉଛନ୍ ବୋଲି ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରିପାରୁଛେଁ। ତ ଆଶା କରୁଛେଁ ଏନ୍ତା ଭଲ୍ ପାଇବାର ଦଉଥିବେ ଆମର ଦୀପ ପ୍ରଧାନସ୍କେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ କିନି ଆମର ବ୍ଲଗ୍ର ବାରେରେ ଟିକେ କଥା ହେବେ, ଲିଙ୍କ୍ ମାନେ ସେୟାର କରିବେ। ଆରୁ କେନ୍ତା କରି ଜଲ୍ଦି ଜଲ୍ଦି 2000 ସବସ୍କ୍ରାଇବର ପୁରି ଯିବା ଯେ ଟିକେ ଚେଷ୍ଟା କରିବେ, ନିଏ। ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଶା କରୁଛେଁ ଆଜିର ବ୍ଲଗ୍ ବହୁତ ଭଲ୍ ଲାଗିଥିବା। ଫେର୍ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା, ସେତ୍କି ବେଲ ଲାଗି bye bye, good night. Once again, happy birthday. Meena Mama. Meena.